ଆଜ୍ଞା ଜୁହାର। ଏସ୍ପି କ୍ରିଏସନ୍ର ୟୁଟ୍ୟୁବ୍ ଚ୍ୟାନେଲ୍କେ ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ। ଆମେ ଆଜି ଫେର୍ ଥରେ କିଛିଟା କୁର୍ତ୍ତି କଲେକ୍ସନ୍ ନେଇକି ଆସିଛୁ। ଏନ ଷ୍ଟ୍ରେଟ୍ କିଛିଟା ଅଛି, ଷ୍ଟ୍ରେଟ୍ ହିଁ ମେଜରିଟି ଅଛି, ଏ ଲାଇନ୍ କିଛିଟା ଅଛି। ଚାଲୁନ୍ ଦେଖମା। ପ୍ରାଇସ୍ ମେନସନ୍ ନାଇଁ କରାହେବାର୍, କାଏଁଯେ କି ମାର୍କେଟରେ ଯେନ୍ କୁର୍ତ୍ତି ମିଲୁଛେ, ଆପଣ ବହୁତ ଜଣ ଖାଲି କମ୍ପାରିଜନ୍ରେ ଚାଲିଛନ୍, ମାନେ ଇଟା ଏତେରେ ମିଲୁଛେ, ସେତେରେ ମିଲୁଛେ। ମୁଇଁ ବି ଜାନିଛେ କେନ୍ତେ କେନ୍ଟା କେତେରେ ମିଲୁଛେ, ବଟ୍ ଯେନ୍ ପ୍ରଡ଼କ୍ଟ ଆମେ ଦଉଛୁଁ, ତାର୍ କ୍ୱାଲିଟି ସାଙ୍ଗେ ବି ଟିକେ ମାନେ କମ୍ପେୟାର କରୁନ୍, ଦେନ୍ କହେବେ। ଆଜ୍ ପ୍ରାଇସ୍ ତ ନାଇଁ କୁହା ହୁଏ, କିନ୍ତୁ ରେଞ୍ଜ କହିଦଉଛେଁ ମୁଇଁ, ଏଇଟା 1200 ଭିତରେ ଇ ପ୍ରଡ଼କ୍ଟ ମାନେ ରହେବା। ଏ ଲାଇନ୍ ଅର୍ ଗାଉନ୍ ହେଲେ ସେଟା ଏକ୍ସଟ୍ରା ରହେବା। ଆମର୍ ଗାଉନ୍ ପ୍ରାଇସ୍ ବି 1450ରୁ ଷ୍ଟାର୍ଟିଂ ହଉଛି। ଯେହେତୁ କାହିଁକି ଫିନିସିଂ ଦେଖିବେ, ଫିନିସିଂ ବି ବହୁତ ଭଲ୍। ଆଉ ଯେନ୍ ଗାଉନ୍ ମାନେ ମୁଇଁ ମାର୍କେଟରେ ବି ବହୁତ ଦେଖିଛେଁ, ଷ୍ଟ୍ରେଟ୍ କୁର୍ତ୍ତି ବି ମାର୍କେଟରେ ବହୁତ ଦେଖିଛେଁ। ଦେଖୁନ୍, ଇ ସାଇଡ଼୍ରେ ଷ୍ଟ୍ରେଟ୍ କୁର୍ତ୍ତି ଯେନ୍ଟା ଥିସି ନା, ଇ ସାଇଡ଼୍ରେ ଆପଣ ବିଲକୁଲ ଲୁଜ୍ କରି ନି ପାରନ୍, କିନ୍ତୁ ଆମରନୁ ନେବେ ନା, 1 1 ଇଞ୍ଚ ଆରାମରେ ଲୁଜ୍ କରିପାରବେ, ଯେନ୍ଟା କି ଆପଣଙ୍କର ହିପ୍ ଏରିଆରେ ବି ଆମେ ଲୁଜ୍ କେନ୍ତା କରି ପରେ କରିପାରବେ, ତାର୍ ବି କିଛି ଗୁଟେ ବ୍ୟବସ୍ଥା କରିକିରି ଦେସୁଁ। ହେନ୍ତେ ହିଁ ପଇସା ଏକ୍ସଟ୍ରା 50-100 ନାଇଁ ନେବାର୍। ଆର୍ ଲାଇନିଂ ବି ପୁରା ଭଲ୍ କ୍ୱାଲିଟିର ଲାଇନିଂ ପଡ଼ିଛେ, ଦେଖୁନ୍, କଟନ୍ ଲାଇନିଂ। ଲାଇନିଂ ବି କଟନ୍ ଲାଇନିଂ ସେ ନାଇଁ, ଲାଇନିଂ ଏନ୍ତା ପକା ହେଇଛେ ଯେନ୍ଟା କି ଆପଣକେ ଧୁଇଲା ପରେ ବି ଫିଟ୍ ଆସ୍ବା। ମୁଇଁ ମୋର୍ ପାଖକେ ବହୁତ ଜଣ ମାନେ ମାର୍କେଟରୁ ଘିନିକିରି କୁର୍ତ୍ତି ଆସିଛନ୍ ଆର୍ ମତେ କହିଛନ୍ ଯେ ମ୍ୟାଡ଼ାମ୍, ପିନ୍ଧଲା ପରେ ଲାଇନିଂଟା ଫିଟିଂ ନାଇଁ ଆସ, ଲାଇନିଂଟା ଟାଇଟ୍ ହେଇଯାଉଛି, କାଣା କରିହେବା? ତାର୍ କିଛି ନାଇଁ କରିହୁଏ। ଆମେ ଏନ୍ତା ହିସାବେ, କାହିଁକି ସେଟା ଟେକ୍ନିକ୍ ସେମାନେ ଭୁଲରେ ପକାସନ୍ ଲାଇନିଂ। ଆର୍ ଆମେ ନିଜେ ହିଁ ମ୍ୟାନୁଫ୍ୟାକ୍ଚର କରସୁଁ। କେନ୍ ଦିନ ଗୁଟେ ଭିଡ଼ିଓରେ ମୁଇଁ ଡିଟେଲ୍ସ ଦେଖେଇଦେମି ଆମର ୟୁନିଟ୍ଟା, ଏବେ ଟିକେ ସେଟ୍ ନାଇଁନ ବୋଲିକିରି। ୟୁନିଟ୍ ହେତେ ବଡ଼ ମ୍ୟାନୁଫ୍ୟାକ୍ଚର ନୁହେଁ ସେ। ଆମେ ଗୁଟେ ଗୁଟେ କୁର୍ତ୍ତିର ଦୁଇଟା ତିନିଟା ସାଇଜ୍ ବାହାର କଲେ ଆମର ବହୁତ ହେଇଯାଏସି। ଏଇଟା ଦେଖୁନ୍, ହାଫ୍ ତ ନାଇଁ, ଅଙ୍ଗରେଖା ପ୍ୟାଟର୍ନରେ ଅଛେ, ବଢ଼ିଆ ଲାଗ୍ବା ପିନ୍ଧଲେ। ଆଉ 44 ସାଇଜ୍ ତକ୍ ମୋର୍ ପ୍ରଡ଼କ୍ଟ ମାନଙ୍କର ପ୍ରାଇସ୍ଟା ସେମ୍ ରହିସି। 44 ଉପରକେ ନେଲେ ଆପଣକେ ଏକ୍ସଟ୍ରା ପେମେଣ୍ଟ କରବାକେ ପଡ଼ବା। ଦେଖୁନ୍, ଏଇଟା ଗୁଟେ ସିମ୍ପଲ୍ ନେକ୍ ଡିଜାଇନ୍ ଅଛେ, ଭି ନେକ୍ରେ ଅଛେ, ସିମ୍ପଲ୍ ଅଛେ ପୁରା। ବ୍ୟାକ୍ ସାଇଡ଼୍ ବି କପଡ଼ା ଅଛେ। ଏଇଟା ଗୁଟେ ପୁରା ସିମ୍ପଲ୍, କିଛି ନାଇଁନ, ଜଷ୍ଟ ଫ୍ରଣ୍ଟ ବାନ୍ଧ ଅଛେ, ବ୍ୟାକ୍ ସାଇଡ଼୍ ଗାର କପଡ଼ା ଅଛେ, ହାତ 3/4 ଅଛେ। ଆଉ ଯେନ୍ତା ମୁଇଁ କହିଥିଲି, ଆମର୍ ପ୍ରଡ଼କ୍ଟ ଗୁଡ଼ାକ ଇଣ୍ଟରଲକ୍ କରିକି ଦିଆହେସି, ଯେନ୍ଟା କି ତାର୍ ମାନେ ମୁଇଁ, ଲୋକେ ଏବେ ପ୍ରିଫରେନ୍ସ କରୁଛେ ତ ଆପଣ କଷ୍ଟମାଇଜ୍ ଇଣ୍ଟରଲକ୍ ବାଲା ନେବେ ନା ନର୍ମାଲ୍ ନେବେ ବୋଲିକିରି। ଯେ ଯେନ୍ତା ମାଗଲେ ତାଙ୍କେ ସେନ୍ତା ଦିଆହଉଛେ। ବଟ୍ ଯେନ୍ ପ୍ରଡ଼କ୍ଟର ଯେନ୍ ମିନିମମ୍ କ୍ୱାଲିଟି ଗୁଡ଼ାକ ପ୍ରଡ଼କ୍ଟର ଆମେ କମ୍ ନାଇଁ କରବାର୍, ସେତିକି ପ୍ରାଇସ୍ ଆମର। ଆଉ ହେନ୍ତା ବେଶୀ ବି ନାଇଁନ, 50 ଟୁ 100 ରୁପିଜ୍ ହାଇ ପାଇବେ, ବେଶୀ ନାଇଁ ପନ୍। ଦେଖୁନ୍, ବ୍ୟାକ୍ ସାଇଡ଼୍ ଇଟା ଅଛେ। ପ୍ରାଇସ୍ ଯାହାକେ ଦରକାର, ମତେ ମେସେଜ୍ କରୁନ୍, ସ୍କ୍ରିନସଟ୍ ଦଉନ୍, ପ୍ରାଇସ୍ ଗୁଡ଼ାକ କୁହାହେବା। ଏଇଟା ଦେଖୁନ୍, ନବକୋଟିର ଏଇଟା ଆପଣ ବହୁତ ଜାଗା ମାର୍କେଟରେ ଦେଖିବେ, ଦୁଇ ଦୁଇଟା ଦିଆ ହେଇଥିସି, ଦୁଇ ଦୁଇଟା ଦେଇଥିବେ ଆର୍ 1050 କହିବେ। ମୁଇଁ ତିନିଟା ଦେଇଛେଁ, ଯଦି ଇଟାକେ ମୁଇଁ 1200 କହିଦେମି, 1250 କହିଦେମି, ଲୋକ କହିବେ, ମ୍ୟାଡ଼ାମ୍, ହାଇ ପ୍ରାଇସ୍ ଅଛି। ମାନେ ଦେଖୁନ୍, କମ୍ପାରିଜନ୍ ଛୋଟ ଛୋଟ ଜିନିଷରେ ବି ମୁଇଁ ଦେଖେଇ ଦଉଛେଁ, ବତେଇ ଦଉଛେଁ ଆପଣକେ। କ୍ୱାଲିଟିଟା ସେଟା ନେଲା ପରେ ଜାନିପାରବେ, ଦେଖିକରି ତ କ୍ୱାଲିଟି କିଏ ଜାନୁଛେ କେଁ? ଏଇଟା ଗୁଟେ ଦେଖୁନ୍। ତାର ବ୍ୟାକ୍ ସାଇଡ଼୍ କପଡ଼ା ଅଛେ, ଦେଖୁନ୍। ଫ୍ରଣ୍ଟ ସାଇଡ଼୍ ପୁରା ବାନ୍ଧ କପଡ଼ା ଅଛେ, ବ୍ୟାକ୍ ସାଇଡ଼୍ କପଡ଼ା ଅଛେ। ଆଉ ଏଇଟା ନେକ୍ ଡିଜାଇନ୍ ତାର, ମାନେ ଫୋଲ୍ଡେଡ଼ କଲର୍ ବାଲା ନେକ୍ ଅଛେ, 3/4 ସ୍ଲିଭ୍ ଅଛେ। ଏଇଟା ଗୁଟେ ଦେଖୁନ୍, ମେରୁନରେ ପର୍ପଲ୍ କଲର୍ ଅଛେ। ଇତାର ନେକ୍ ବି ମଧୁବାଲା ନେକ୍ ଅଛେ। ସ୍ଲିଭ୍ 3/4 ପାଇଯିବେ। ଆଉ ଇ ଜିନିଷଟା ବି ଦେଖୁନ୍, ମାର୍କେଟରେ ବହୁତ କୁର୍ତ୍ତି ମୁଇଁ ଦେଖିଛେଁ ନା, ଯେନ୍ମାନଙ୍କର ବର୍ଡର ଟିକେ ଟିକେ ଦିଆ ହେଇଥିସି। ଆମର ଦେଖୁନ୍, ବର୍ଡର କେନ୍ତା ଦିଆହେଇଛି, ଇନୁ ଏତ୍କି ଟିକେ ଦିଆ ହେଇଥିସି। ମୋର୍ ବର୍ଡର ପୁରା ଟୋଟାଲ, ଆପଣ ଖୁଲଲେ ବି ଇ ଭିତରେ ବର୍ଡର ପାଇବେ, ଖୁଲଲେ ବି ଇ ଭିତରେ ଆପଣ ବର୍ଡର ପାଇବେ। ଯଦି କାହାକେ ଟାଇଟ୍ ହେଲା, ଖୁଲଲେ ବି ଅଡ଼ ନି ଦିସେ, ଭିତରେ ବି ବର୍ଡର ପାଇବେ। ଆଉ ମୋର୍ ଯେନ୍ ରେଗୁଲାର କଷ୍ଟମର ମାନେ ଅଛନ୍, ଯେନ୍ ମାନେ ବହୁତ ହି ସାଟିସ୍ଫାଏଡ୍ ଅଛନ୍, ମୁଇଁ ତାଙ୍କେ ଗୁଟେ ଗୁଟେ ରିକ୍ୱେଷ୍ଟ କରମି, ନୂଆ କଷ୍ଟମରର ଜାନି ପାରବେ ଆମର୍ କ୍ୱାଲିଟି କେନ୍ତା ବୋଲିକିରି, ସେମାନେ ଗୁଟେ ଗୁଟେ ତାମାନେ ୟୁଟ୍ୟୁବ୍ ଭିଡ଼ିଓରେ ଏକା ଗୁଟେ ଗୁଟେ ଆପଣଙ୍କର କମେଣ୍ଟ ସେୟାର କରୁନ୍, ଆପଣଙ୍କର ପ୍ରଡ଼କ୍ଟ ଆମନୁ ନେଇକି କେନ୍ତା ଲାଗିଛେ ଯେ। ଯେନ୍ ମାନକେ ଖରାପ ଲାଗିଛେ ବି ସେୟାର କରୁନ୍, କାହିଁକି ସବକର ସାଟିସ୍ଫାକ୍ସନ୍ ଲେଭେଲ୍କେ ମ୍ୟାଚ୍ ନାଇଁ କରି ହୁଏ ନା, ଯେନ୍ ମାନକେ ଖରାପ ଲାଗିଛେ ବି ସେୟାର କରୁନ୍। ଦେଖୁନ୍, ଏଟା ଫ୍ରଣ୍ଟରେ ଅଧା। ଇ କୁର୍ତ୍ତି ମାନେ ତ ପୁରୁଣା ଡିଜାଇନ୍ ହେଲାନ, କଲର୍ କମ୍ବିନେସନ୍ଟା ଖାଲି ଭଲ୍ ଲାଗୁଛେ ତାର୍। କଲର୍ କମ୍ବିନେସନ୍ ଲାଗି ହିଁ କୁର୍ତ୍ତି ଗୁଡ଼ାକ ଭଲ୍ ଲାଗ୍ସି। ଯେନ୍ସି ବି ଡ୍ରେସ୍ ପିନ୍ଧବେ, ସେ କଲର୍ଟା କମ୍ବିନେସନ୍ ଭଲ୍ ଥିବା ବେଲେ ଅଟୋମେଟିକ୍ ସେ ଆପଣକେ ବି ପିନ୍ଧଲେ ବି ସେଟା ପୁରା ମସ୍ତ ଦେଖାଯିବା। ଏଇଟା ବି ଦେଖୁନ୍, ନେକ୍ ଡିଜାଇନ୍ ଅଛେ, ଫୋଲ୍ଡେଡ଼ ନେକ୍ ଡିଜାଇନ୍ ଅଛେ, ତ୍ରିପୋତ ସ୍ଲିଭ୍ ଅଛେ। ଇତାର ଫାର୍ଷ୍ଟ ଫ୍ରଣ୍ଟରେ ତ ଏଇଟା ବୋଇତ କପଡ଼ା ଦିଆ ହେଇଛେ, ବ୍ୟାକ୍ ସାଇଡ୍ ବି ଦେଖୁନ୍, ଏଇଟା କଷ୍ଟଲି ଆସବା ଆପଣମାନକେ। ଇ କୁର୍ତ୍ତି ମୁଇଁ ବି କହି ଦଉଛେଁ, ଇ କୁର୍ତ୍ତି ଆପଣମାନକେ ମାର୍କେଟରେ 1850ରୁ 1900 ଭିତରେ ମିଲବା, ବଟ୍ ମୋର୍ ହେତ୍କି କମ୍ ରେଞ୍ଜ ନାଇଁ ସେ, ଏତ୍କି କହେମି 2100 ଭିତରେ ଅଛେ, ହେତେ ବେଶୀ ବି ରେଞ୍ଜ ନାଇଁ ସେ, 2100 ଭିତରେ ଅଛେ। ବଟ୍ ସେ 100-150 ବି ଯେନ୍ ଅଧିକା ଦେବେ ନା, ସେତାର ବି ଆପଣକେ ତାର୍ ମାନେ ଫୁଲ୍ ପଇସା ବସୁଲ ବାଗିର୍ ଜିନିଷ୍ ମିଲବା। ଏଇଟା ଗୋଟେ ଦେଖୁନ୍, ଏ ଲାଇନ୍ ଅଛେ, ଫ୍ରଣ୍ଟରେ ସ୍ଲିଟ୍ ଅଛେ, ଏଇଟା କଟା ଅଛେ। ଆଉ ଇ ସ୍ଲିଟ୍ଟା ମାର୍କେଟର ସ୍ଲିଟ୍କେ କମ୍ପେୟାର କରବେ, ଯିଏ ବି ପିନ୍ଧୁଛନ୍ ନା, ଇ ସ୍ଲିଟ୍ଟା ଆମର୍ ସ୍ଲିଟ୍ ନେଇକିରି ପିନ୍ଧୁନ୍, ଆର୍ ମାର୍କେଟର ଇ ସ୍ଲିଟ୍ଟାକେ ନେଇକିରି ପିନ୍ଧବେ, କେତେ ଡିଫରେନ୍ସ ଅଛେ ନିଜେ ଜାନିପାରବେ। ଏଇଟା ଦେଖୁନ୍, ପଫ୍ ସ୍ଲିଭ୍ ଅଛେ। ହାତେ ବି ଦାମକିଆ କପଡ଼ା ଦିଆହେଇଛେ, ହାତେ ବି ଶସ୍ତା କପଡ଼ା ନାଇଁ ଦେନ୍, ହାତେ ବି ଦାମକିଆ କପଡ଼ା ଦିଆହେଇଛେ। ଇତାର ପ୍ରାଇସ୍ ବି 1700 ଭିତରେ ଆସବା। ଏଇଟା ଗୋଟେ ଦେଖୁନ୍, ଫ୍ରଣ୍ଟରେ ଯେନ୍ ସେ ନର୍ତ୍ତକୀର ପ୍ୟାଚ୍ଟା ଦିଆହେଇଛେ, ଫ୍ରଣ୍ଟ ସାଇଡ୍ ପୁରା ବାନ୍ଧ କପଡ଼ା ଅଛେ, ପଫ୍ ସ୍ଲିଭ୍ ଅଛେ, ହାତରେ ବର୍ଡର ଦିଆହେଇଛେ। ବ୍ୟାକ୍ଟା ପ୍ଲେନ୍ ନାଇଁ ନ, ବ୍ୟାକ୍ରେ ଡୋରି ଡିଜାଇନ୍ ଅଛେ, ଯେନ୍ଟାକି କଟ୍ ବାଲା ଡୋରି ଡିଜାଇନ୍ ଅଛେ। ଆଉ ଗୋଟେ ଭଲ୍ ଜିନିଷ୍ ବି ଦେଖଉଛେ ଆମର୍ ପ୍ରଡ଼କ୍ଟର। ମତେ ଇ ଜିନିଷଟା ମୁଇଁ ସବୁବେଲେ, ମାନେ କରବାର୍ ଲାଗି ଟ୍ରାଏ କରସି, ଲାଇନିଂଟା ମ୍ୟାଚ୍ କରବାର୍ ଲାଗି ଟ୍ରାଏ କରସି, ଯେନ୍ଟାକି ଆପଣକେ ଉପରର କପଡ଼ାର କଲର୍ ଚେଞ୍ଜ ନାଇଁ ହେଇଯିବା। ନର୍ମାଲ୍ ଦେଖବେ, ବ୍ଲାକ୍ ଦିଆ ହେଇଥିବା, ଦୁଇରେ ବ୍ଲାକ୍ ଦିଆ ହେଇଥିବା, ଆର୍ ଗ୍ରେ ଦିଆ ହେଇଛେ ଦୁଇରେ। ଆମର କିନ୍ତୁ ଦେଖୁନ୍, ଉପର କପଡ଼ାରେ ଗ୍ରେ ପକେଇଛେ, ତଲର କପଡ଼ାରେ ବ୍ଲାକ୍ ପକେଇଛେ, ନାହେଲେ କଲର୍ ଚେଞ୍ଜ ହେଇଯିବା। ମୋର୍ ବହୁତଟି କୁର୍ତ୍ତି ଯେନ୍ଟା ନର୍ମାଲ୍ ପ୍ୟାଚ୍ କୁର୍ତ୍ତିରେ ବି ଦେଖେଇ ଦଉଛେଁ। ଏଇଟା ଗୁଟେ ୟେଲୋ ବ୍ଲାକ୍ର ଦେଖୁନ୍, ମଝିରେ ରେଡ୍ ଅଛେ, ଏଇଟା ୟେଲୋ ଅଛେ। ଏତ୍କି ବି ପରିଶ୍ରମ କରାହଉଛେ ଦେଖୁନ୍, ଜିନିଷଟାକେ ଭଲ୍ ବନାବାର୍ ଲାଗି। ମଝିର କପଡ଼ା ରେଡ୍ରେ, ସାଇଡ୍ କପଡ଼ା ୟେଲୋରେ, ଯେନ୍ଟାକି ଆପଣକେ କଲର୍ର କିଛି ହେରଫେର ନାଇଁ ହେବାର୍। ଧୁଇଲା ବେଲେ ତ ନିଜକେ ହିଁ କସସଲି ଧୁଇବାକେ ପଡ଼ବା ସେ ଜିନିଷଟାକେ। ଏଇଟା ଗୋଟେ ଦେଖୁନ୍, ଏଥିରେ ବଟନ୍ ଲଗା ହେବା ତାଲେ, ବଟନ୍ ନାଇଁ ଲଗା ହେବାର୍ ମୁଇଁ କହୁଛେଁ, ଏଥିରେ ବଟନ୍ ଲଗା ହେବା ତାଲେ, ଆପଣଙ୍କୁ ଦୁଇ ତିନିଟା ବଟନ୍ ସାଙ୍ଗେ ଏଇଟା ମିଲବା। ଯେତ୍କି ଦାମକିଆ କପଡ଼ା ହେଲେ ବି ହାତେ ବର୍ଡରଟା ସଫିସିଏଣ୍ଟ ଦିଆ ହଉଛି। ପୁରା ସିମ୍ପଲ୍ ଅଛି, ଲେକିନ୍ ମତେ ଫଟୋ ମାଗବେ, ମୁଁ ଫଟୋ ଦେଇ ପାରମି। ବ୍ୟାକ୍ ସାଇଡ୍ ବି ପୁରା ବୁଟିରେ ଅଛେ। ସାଇଜ୍ ଗୁଡ଼ାକ ସବୁ ଆଭେଲେବୁଲ୍ ହେଇଯିବା, ଯେହେତୁ ଦୁଇ ଦୁଇଟା ଏବେ ଷ୍ଟାର୍ଟିଂରୁ ହିଁ ମୋର୍ ମାନେ ଗୁଟେ ଦୁଇଟା ହିଁ ପ୍ରଡ଼କ୍ଟ, ମାନେ ଇ ପ୍ରଡ଼କ୍ଟ ଦେଖିବେ, ଇତାର ଦୁଇଟା ସାଇଜ୍ରେ ପାଇବେ ମୋର୍ ପାଖେ, ମେନଲି 40, 42 ଅର୍ 44 ହେନ୍ତା। ତ ଯେ ଯାହାକି ଯେନ୍ଟା ଅଲଗାଟା ଦରକାର ବି ମତେ ମେସେଜ୍ କରବେ ବେଲେ ମୁଇଁ 3-4 ଦିନ ଭିତରେ ଆପଣଙ୍କୁ ରେଡ଼ି କରିକି ଦେଇଦେମି। ଏଇଟା ଗୋଟେ ଦେଖୁନ୍, ନେକ୍ ଡିଜାଇନ୍ ଦେଖୁନ୍, ଦେଖୁନ୍ ନେକ୍ ଡିଜାଇନଟା ଦେଖୁନ୍, ପିନ୍ଧଲେ କେନ୍ତା ଲାଗ୍ବା ଟିକେ ନିଜେ ହିଁ ଇମାଜିନ୍ କରୁନ୍। ଏଇଟା ଦେଖୁନ୍, ବ୍ୟାକ୍ ସାଇଡ୍ ବି, ବ୍ୟାକ୍ ନେକ୍ଟା ବି ଆପଣଙ୍କର ଡିଜାଇନରେ ପାଇବେ। ବକ୍ସ ଅଛେ, କଟା ଅଛେ, ଇନୁ ଏନ୍ତା ଏଇଟା ରହେବା। ଏଇଟା ବି ଟିକେ ଫିନିସିଂ ହେବା ତାଲି, ଫିନିସିଂ ମାନେ ଇନୁ କିଛି ଅଲଗା ଜିନିଷ ଲାଗ୍ବା। ଦେଖୁନ୍ ବ୍ୟାକ୍ଟା, ମାନେ ଆଗାଡ଼ୁ ତ ଆଗାଡ଼ୁ, ପଛାଡ଼ୁ ବି ବଢ଼ିଆ ଲୁକ୍ ଆସ୍ବା। ଇଟା ଦେଖୁନ୍, ଯେନ୍ କୁର୍ତ୍ତି ଆପଣକେ ମୁଇଁ ଦେଖେଇଥିନି ସେ ଷ୍ଟ୍ରେଟ୍ଟା, ଏତାର ଗୁଟେ ଏ ଲାଇନ୍ ଦେଖୁନ୍, ଦୁଇଟା, ସେଟା ବି ଅର୍ଡ଼ର ବାଲା ହେ, ଇଟା ବି ଅର୍ଡ଼ର ବାଲା ହେ। ଇଟା ମାନେ ଅଲରେଡ଼ି ପେମେଣ୍ଟ ହେଇଯାଇଛେ। ଆଉ ଆମର୍ ନେ କ୍ରେଡ଼ିଟ୍ ସିଷ୍ଟମ୍ କିଛି ନାଇଁନ, କ୍ୟାସ୍ ଅନ୍ ଡେଲିଭରି ବି କିଛି ନାଇଁନ। ଯେ ଘରକେ ବି ଆସୁଛନ୍, ଯଦି ପ୍ରଡ଼କ୍ଟ ପସନ୍ଦ ହେ, ଫାର୍ଷ୍ଟ ପେମେଣ୍ଟ କରିଦଉନ୍, ମୁଇଁ ବୁକିଂ ରଖିଦେଇଥିମି, ଆପଣଙ୍କର ଜିନିଷ୍ କାହିଁ ନାଇଁ ଯାଏ। ଆର୍ ଘର୍ ମୋର୍ ପ୍ଲଟ୍ ନମ୍ବର ତ ମୁଇଁ ସେୟାର କରିଛେଁ ଯେନ୍ ମାନେ, ମୁଇଁ ବି ଇନୁ କାହିଁ ନାଇଁ ଯାଏ। ଯେତେ ପାରୁଛନ୍ ଜେନୁଇନ୍ ଲୋକର୍ନୁ ଘିନୁନ୍, ଠକେ ପଡ଼ବାର୍ ଅପେକ୍ଷା 100-200 ଅଧିକା ଦେଇକି ଘିନବାଟା ବହୁତ ହି ବେଟର୍ ହେ। ଏଇଟା ଦେଖୁନ୍, ଏ ଲାଇନ୍ ଅଛେ, ସେମ୍ ତିନିଟା ହିଁ ଦିଆ ହେଇଛେ, ଏ ଲାଇନ୍ ଅଛେ, ହାତେ ବି ଦିଆ ହେଇଛେ, ବ୍ୟାକ୍ ସାଇଡ୍ ବି ଇ ସେମ୍ କପଡ଼ା ଅଛେ। ଇ କୁର୍ତ୍ତୀଟା ଆପଣକେ 1400 ଆସ୍ବା। ଟିକେ ହାଇ ପ୍ରାଇସ୍ ଅଛେ, କହିଦେଲି, ଏ ଲାଇନ୍ର 1400 ଆସ୍ବା। ଆଉ ଗୋଟେ ଜିନିଷ ବି ମୁଇଁ ଦେଖାବାର୍ ଲାଗି ଚାହିଁମି, ଇ କୁର୍ତ୍ତୀଟା ଦେଖୁନ୍, ମାନେ ଏଇଟା ସେ କହିଥିଲେ ଚାଖଣ୍ଡେ ଦେବେ କହିଥିଲେ, ଚାଖଣ୍ଡେ ଦିଆ ହେଇଛେ। ଏଇଟା ଦେଖୁନ୍, ଏଇଟା ମୋର୍ ଟେଲର୍ ଭୁଲ କରିଦେଲା, ତ ମୁଇଁ ତାକେ ଖୁଲି ଦେ ସଲଖାମି। ଏତ୍କି ମାନେ ଫିନିସିଂର ଆପଣକେ ଯେନ୍ଟା ବି ମୋର୍ ଆଖିରେ ପଡ଼ିଯାଏସି ନା, ମୁଇଁ କେନ୍ସି ଜିନିଷ୍ ତାର୍ ମାନେ ହେରଫେର୍ ହେଲାଟା ନାଇଁ ଦିଏଁ, ଫିନିସିଂର ପୁରା ଧ୍ୟାନ ରଖିକରି ଦେସି। ଇ ସାଇଡ୍ ଠିକ୍ ଅଛେ, ଓକେ, ଇ ସାଇଡ୍ ଠିକ୍ ନାଇଁନ, ତ ମୁଇଁ ତାକେ କହେଲି, ଖୁଲ୍ ଯା, ଇଟା ମୁଇଁ ସଲଖାମି। ମାନେ ପ୍ରଡକ୍ଟ ହେନ୍ତା ନି ଯେ କି ଆଖି ବୁଜିକିରି କଟା ହଉଛେ, ଆଖି ବୁଜିକିରି ସିଲା ହଉଛେ ଆର୍ ବିକା ହଉଛେ, ହେନ୍ତା ବି ନାଇଁ। ପ୍ରପର୍ ଫିନିସିଂ ଧ୍ୟାନ ଦେଇକିରି। ଇଟା ଗୁଟେ ପିସ୍ ଦେଖେଇଥିଲି ବୋଧେ। ଇଟା ଦୁଇଟା ପିସ୍ ଅର୍ଡର ଥିଲା, ନାଇଁ, ନାଇଁ ଦେଖେ, ଇଟା ଦୁଇଟା ପିସ୍ ଅର୍ଡର ଥିଲା। ଏଟା ଦେଖୁନ୍। ଇତାର ବି ଦେଖୁନ୍, ମଝିରେ ଇ କପଡ଼ାର ଇ କଲର୍ ପଡ଼ିଥିବା, ଇ କଲର୍ ପଡ଼ିଛେ। ବ୍ଲୁ ସାଇଡ୍ରେ ବ୍ଲୁ, ପିଙ୍କ ସାଇଡ୍ରେ ପିଙ୍କ କପଡ଼ା, ବ୍ୟାକ୍ ସାଇଡ୍ ଇଟା ଦିଆହେଇଛେ। ହଁ, ଆଚ୍ଛା, ଆଉ ଗୁଟେ ଜିନିଷ୍ କହେବାର୍ ଲାଗି ଚାହୁଁଛେଁ ମୁଇଁ, ଇ ନେକ୍ ଯେନ୍ ମାନେ ନଉଛନ୍, ନେକ୍ ଲାଗି କିଛି ଏକ୍ସଟ୍ରା ନାଇଁ ଆସବା, କିନ୍ତୁ ଯଦି ଇନ କିଛି ବଟନ୍ ଲାଗ୍ବା ନା, ଆପଣକେ ଏକ୍ସଟ୍ରା ପଇସା ପଡ଼ବା। ବହୁତ ଫ୍ରିରେ ଦଉଛନ୍, ମୁଇଁ ଦେଖିଛେଁ, ବହୁତ ଫ୍ରିରେ ଦଉଛନ୍, ବଟ୍ ଯଦି ବଟନ୍ ଲାଗ୍ବା କିଛି, ଆପଣକେ ଏକ୍ସଟ୍ରା ପଇସା, ତାର୍ ମାନେ 50-100 ଟଙ୍କା ଅଧିକା ଲାଗ୍ବା, 20-30 ଟଙ୍କା ଏକ୍ସଟ୍ରା ଲାଗ୍ବା, ବେଶୀ ନାଇଁ ଲାଗେ। କେତେଟା ବଟନ୍ ଲାଗୁଛେ ସେ ହିସାବରେ ପଇସା ଏକ୍ସଟ୍ରା ପଡ଼ବା। ଏଟା ଦେଖୁନ୍ ବ୍ୟାକ୍ ସାଇଡ୍। ଥରେ ନେଇକି ତାପରେ ପ୍ରଡକ୍ଟର କମ୍ପାରିଜନ୍ କରବେ ନା, ମାନେ ଆମକେ ବି ସାଟିସ୍ଫାଏ ଲାଗ୍ବା ଯେ ନାଇଁ, ଆଖି ବୁଜିକିରି ନାଇଁ କହେବାର, କାହିଁକି ମାର୍କେଟରେ ବହୁତ ମିଲୁଛି। ଆମେ ବି ଦିନ ଥିଲା କିଣିକି କୁର୍ତ୍ତି ହିଁ ବିକୁଥିଲୁ, ବଟ୍ ମତେ ସେ ଯେନ୍ ଫିନିସିଂ ହେଲା କି କ୍ୱାଲିଟି ହେଲା, ଲାଇନିଂର କ୍ୱାଲିଟି, ଷ୍ଟିଚିଂ କ୍ୱାଲିଟି କିଛି ନାଇଁ ଭଲ୍ ଲାଗୁଥେ, ତ ମୁଇଁ ବନାବାରଟା ହିଁ ପ୍ରିଫର୍ କଲି। ଯେହେତୁ ମୁଇଁ ନିଜେ ଗୁଟେ ଡିଜାଇନର୍ ଆଏ, ମୁଇଁ ନିଜେ ହିଁ ଡିଜାଇନ୍ କରସି, ମୋର୍ ଟେଲର୍ ଅଛେ, ସେ ନିଜେ ଷ୍ଟିଚ୍ କରସି। ଦେଖୁନ୍, ଇଟା ବି କଷ୍ଟମାଇଜ୍ ଅର୍ଡର ଆଏ। ସେ କହିଥିଲେ ୱାନ୍ ସାଇଡ୍ ନେକ୍ ବାଲା କରିଦେବେ ବୋଲିକିରି। ଦେଖୁନ୍, ଇଟା କରାହେଇଛେ ତାଙ୍କର୍ ଲାଗି। ବ୍ୟାକ୍ ସାଇଡ୍ ପ୍ଲେନ୍ ଅଛି। ତ ଆଜିର୍ ଭିଡ଼ିଓରେ ଏତ୍କି ରହେଲା। ଆଉ ଗୁଟେ ଗାଉନ୍ ଅଛି, ଦେଖିଦେମା। ଦେଖୁନ୍, ଇଟା ଦେଖିକିରି ମୁଇଁ ଗୁଟେ ଜିନିଷ୍ କହେମି ନା, ଡିଜାଇନ୍ କେବେ ଓଲ୍ଡ ନାଇଁ ହୁଏ। ଇ ପ୍ରଡକ୍ଟଟା ମୁଇଁ ବୋଧେ ବର୍ଷେ 1.5 ବର୍ଷ ଆଗରୁ ମୋର୍ ଭିଡ଼ିଓରେ ଦେଇଥିଲି, ବଟ୍ ରିସେଣ୍ଟଲି ଜଣେ ମ୍ୟାଡ଼ାମ୍ ଇଟା ଅର୍ଡର କରିଛନ୍। ଦେଖୁନ୍, ଡିଜାଇନ୍ କେବେ ଓଲ୍ଡ ନାଇଁ ହୁଏ। ହଁ, ଏତ୍କି ଯେ କିଏ ଜଲ୍ଦି ପିନ୍ଧୁଛେ, କିଏ ଲେଟ୍ରେ ପିନ୍ଧୁଛେ, ହେତ୍କି ହିଁ ଡିଫରେନ୍ସ, ନାଇଁ ତ ଡିଜାଇନ୍ କେବେ ପୁରୁଣା ନାଇଁ ହୁଏ। ଇଟା ଗାଉନ୍ ଆଏ, 46 ସାଇଜ୍ର ଅଛେ। ଇଟା ଯେ ଯେନ୍ ସାଇଜ୍ର ମାଗବେ ବି ଅର୍ଡର କଲେ ମିଲିଯିବା ଆପଣମାନକେ, କାହିଁକି ଇଟା ତ ରେଡ଼ି ବାଲା ଆଏ, ସିପିଂ ହେଇଯିବା ଆଜିକା। ବ୍ୟାକ୍ ସାଇଡ୍ ବି ଦେଖିଦଉନ୍, ବ୍ୟାକ୍ ସାଇଡ୍ ତ ସେମ୍ ହିଁ ଥିସି। ଦେଖିଦଉନ୍, ବ୍ୟାକ୍ ସାଇଡ୍ ସେ ସେମ୍ କପଡ଼ାରେ ଅଛି। ଇଟା ବି କଟା ଅଛେ, କଟା ଅଛେ, ବଟ୍ ଇନ ଗୁଟେ ଦେଖୁନ୍, ଗୁଟେ ପ୍ୟାଚ୍ ଦିଆହେଇଛେ, ଯେନ୍ଟା କି ଆପଣଙ୍କର ଇଟା ଦରକାର ପଡ଼ଲେ ଚିରି ନାଇଁ ଯିବା। ମାନେ କାମ୍ ବି ହେନ୍ତା ଲେଭେଲରେ ହଉଛେ ବୋଲିକିରି ପଇସା ବି ଟିକେ ଏକ୍ସଟ୍ରା ନିଆ ହଉଛେ। ତ ନାଇଁ ଭାବବେ କି ମ୍ୟାଡ଼ାମ୍ ଖାଲି ପଇସା ଏକ୍ସଟ୍ରା ନେସନ୍ ବୋଲିକିରି, କାମ୍ ବି ହେନ୍ତା ହଉଛେ ବୋଲିକିରି ପଇସା ହିଁ ଏକ୍ସଟ୍ରା ନିଆ ହଉଛେ। ଆଜିର୍ ଭିଡ଼ିଓ ତ ଏତ୍କି ରହେଲା। ଆପଣଙ୍କୁ ଯାହା ଯାହା ଭଲ୍ ଲାଗୁଛେ ଭିଡ଼ିଓ ଟିକେ, ଯେନ୍ ମାନେ ମୁଇଁ ଗ୍ରୁପ୍ରେ ବି ଏଡ୍ ଅଛନ୍, ଲିଙ୍କ୍ ତ ସେୟାର କରିଦେମି, ଯେନ୍ ମାନେ ଚାହୁଁଛନ୍ ଗ୍ରୁପ୍ରେ ଏଡ୍ ହେଇଯିବେ। ଆଉ ଭିଡ଼ିଓଟା ଟିକେ ଦେଖୁନ୍, ଭିଡ଼ିଓଟା ଦେଖିଲେ ଆପଣମାନେ ବେଟର୍ ଜାନିପାରବେ। ନାହେଲେ ଭିଡ଼ିଓ ନାଇଁ ଦେଖବାର୍, ମତେ ଖାଲି ମେସେଜ୍ କରୁଛନ୍, "ମ୍ୟାଡ଼ାମ୍, ନୂଆ କଲେକ୍ସନ୍ କାଣା ଅଛି କେଁ?" ମୁଇଁ ଗ୍ରୁପ୍ରେ ବି ସେୟାର କରୁଛେଁ, ଷ୍ଟିଲ୍ ଭିଡ଼ିଓ ନାଇଁ ଦେଖବାର୍ ଲୋକ। ୟୁଟ୍ୟୁବ୍ରେ ବି ଦଉଛେଁ, ଷ୍ଟିଲ୍ ଭିଡ଼ିଓ ନାଇଁ ଦେଖବାର୍। ଦେଖୁନ୍, ନୋଟିଫିକେସନ୍କେ ଅନ୍ କରିଦେଇଥଉନ୍, ନୂଆ ଭିଡ଼ିଓ ଯାହା ବି ଯିବା। ଏବେ ତ ରିସେଣ୍ଟଲି ଚାରିଟା ବୋଧେ ଭିଡ଼ିଓ ବ୍ୟାକ୍ ଟୁ ବ୍ୟାକ୍ କୁର୍ତ୍ତୀର ହିଁ ଖାଲି ପଡ଼ିଛି। ତ ଆପଣମାନେ ଦେଖୁନ୍, ଭଲସେ ଜାନିଯିବେ। ଯେନ୍ ମାନେ ଆଇବାର୍ ଲାଗି ଚାହୁଁଛନ୍, ଫାଷ୍ଟ କଣ୍ଟାକ୍ଟ କରୁନ୍ ମତେ, ମୁଇଁ ମୋର୍ ଆଡ୍ରେସ୍ ଦେଇଦେମି, ଆସିଯିବେ। ମତେ ଫୋନ୍ କରିକିରି ଆସିବେ, ଯେତେବେଲେ ବି ଆସିବେ, ଫୋନ୍ କରିକିରି ଆସିବେ। Thank you.